ହାଇ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ। ମୁଇଁ ଶିବାନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସିଦ୍ଧି ସମ୍ବଲପୁରୀ ଲାଇଫଷ୍ଟାଇଲ୍‌କେ। I Hope ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଭଗବାନଙ୍କର ଦୟାରୁ ଆପଣମାନେ ସମସ୍ତେ ସବୁବେଲେ ଭଲରେ ଥାଉନ୍ ଆଉ ହସି ଖୁସିରେ ଥାଉନ୍। ଆଉ ଚାଲୁନ୍, ଆଜିର୍ ଭିଡ଼ିଓଟା ଇନୁ ଫେର୍ ଷ୍ଟାର୍ଟ କର୍ମା। ଆଉ ଆଜିର୍ ଭିଡ଼ିଓଟା ହଉଛେ ଛୋଟେ ଭିଡ଼ିଓ ଏ। ଏଇଟା ମୁଇଁ ଘି ବନାମି, ତ ମୁଇଁ ଭାବିଲି କି ଆପଣମାନଙ୍କର ସାଙ୍ଗେ ସେୟାର କରସି। ତ ଦେଖୁନ୍, ଏଇଟା ମୁଇଁ ଗୁରସ୍‌ର ସର୍ ଜମେଇକି ରଖିଛେଁ। ପ୍ରାୟ ଅଧା କେଜି ପାଖାପାଖି ହେଇଯିବା। ହଁ, ଅଧା କେଜି ହେଇଯିବା, ଟିକେ ବେଶୀ ହେଇଯିବା ପଛେ, କମ୍ ନାଇଁ ହୁଏ। ସେଟାକେ ମୁଇଁ ରଖିଥିଲି, ଏଇଟା ଫ୍ରିଜରେ ରଖିଦେଇଥିଲି। ଆଉ ସେଟାକେ ଇହାଦେ ଆମେ ଘି ବନାମା। ଆଉ ଏଇଟା ମୁଇଁ ଦେଖୁନ୍ ଗ୍ରାଇଣ୍ଡର ଜାର୍‌ରେ, ମିକ୍ସି ଜାର୍‌ରେ ଦେଇଦେଲି ଅଧା ବାଗି। ଆଉ ଏଇଟା 2-3 ମିନିଟ୍ ଗ୍ରାଇଣ୍ଡ କରିଦେମା। ଆଉ ତାରପରେ ମୁଇଁ ଇନୁ ଦେଇଦେଲି ଦେଖୁନ୍ ବିଲକୁଲ ଥଣ୍ଡା ପାଏନ୍। ଆଉ ତାରପରେ ଫିର୍ 3 ମିନିଟ୍ ତକ୍ ଆଉ ଟିକେ କରିଦେଲି ଏଇଟା ଗ୍ରାଇଣ୍ଡରରେ। ତ ଦେଖୁନ୍, ଏଇଟା ଆମର ଏଇଟା ହେଇ ଆସଲାନ, ମାନେ ଏଇଟା ସରରୁ ବଟରଟା ବାହାରି କରି ପୁରା ପାଏନ୍‌ଟା ସାଇଡ଼୍ ହେଇଗଲାନ। ଆଉ 2-3 ମିନିଟ୍ ଫିର୍ ଟିକେ କରିଦେମା, ଭଲସେ ଯେନ୍ତା ହେଇଯିବା। ଦେଖୁନ୍, ଆମର ବଟରଟା, ଏଇଟା ସରରୁ ବଟରଟା ମାନେ ବାହାରିକରି। ଦେଖୁନ୍, ଏଇଟା ମୁଇଁ ଗୁଟେ, ତାମାନେ ଗୁଟେ ଏଇଟା ପତିଲାରେ ସେଟାକେ କାଢ଼ିଦେଲି। ଆଉ ବାକି ସରଟା ଯେନ୍ଟା ଥିଲା, ସେଟାକେ ବି ମୁଇଁ ସେ ପ୍ରୋସିଜରରେ ଆଉ ଥରେ ହେନ୍ତା ଗ୍ରାଇଣ୍ଡ କରିଦେମି। ଦେଖୁନ୍, 2 ମିନିଟ୍ ଗ୍ରାଇଣ୍ଡ କଲା ପରେ ମୁଇଁ ପାଏନ୍ ଦେଇକରି, 2-3 ଗ୍ଲାସ୍ ପାଏନ୍ ଦେଇକରି ଫେର୍ ଥରେ ମୁଇଁ 2-3 ମିନିଟ୍ ଗ୍ରାଇଣ୍ଡ କରିଦେଲି, ଆଉ ସେଟା ବି ପୁରା ରେଡ଼ି ହେଇଗଲା। ଦେଖୁନ୍, ଆଉ କେତେରେ ଆମର ବଟର୍ ବି ବାହାରିଛେ ଦେଖୁନ୍। ଆଉ ପାଏନ୍‌ଟା ପୁରା ତାମାନେ ସାଇଡ଼୍ ହେଇଗଲା। ଦେଖୁନ୍, ପୁରା ସେନୁ ଆଉ ମେଲ୍ଟ ନାଇଁ ହେବାର୍। ଥଣ୍ଡା ପାଏନ୍ ଦେଇଥିଲା କାଏଁ ହେଲେ କି ତ ବଟର୍‌ଟା ପୁରା ଭଲସେ ଆମର୍ ବାହାରି ଯାଇଛେ ଗୁରସ୍‌ର ସରନୁ। ଆଉ କେତେ ବଟର୍ ବାହାରିଛେ ଦେଖୁନ୍। ଆଉ ଗ୍ରାଇଣ୍ଡରରେ କଲେ କାଣା ହେସି କି ଭଲସେ ହେସି ଆଉ ବେଶୀ ୱେଷ୍ଟ ନାଇଁ ଯାଏ। ଆମର୍ ବଟର୍ କେତେ ବାହାରିଛେ ଦେଖୁନ୍, ବିଲକୁଲ ସ୍ମୁଥ୍ ବଟର୍ ହେଇଯାଇଛେ। କେଡ଼େ ସୁନ୍ଦର ହେଇଛେ ଆମର୍ ବଟର୍। ଦେଖୁନ୍, କେତେ ବଢ଼ିଆ ସ୍ମୁଥ୍ ବଟର୍ ହେଇଛେ। ଆଉ ବହୁତ ଜଲ୍ଦି ବି ହେଇଯାଏସି। ଆଉ ଦେଖୁନ୍, ସେ ପାଏନ୍‌ଟାକେ ମୁଇଁ ନାଇଁ ପକାଏ, ସେନୁ ଦହି ଦୁହା ଟିକେ ମିଶେଇକରି ଲସି ବନେଇ ଦେସି। ଆଉ ସେଟାକେ ପିଇ ଦେସୁଁ ଲସି ବାଗି, ନାଇଁ ହେଲେ ମୁଇଁ କାଣା କରସି, କଡ଼ି ବନେଇ ଦେସି। ଆଉ ଏଇଟା ଆମର୍ ବଟର୍‌ଟା ଦେଖୁନ୍, ବିଲକୁଲ ସ୍ମୁଥ୍ ବଟର୍ ହେଇଛେ। ଆଉ ଏଇଟାକେ ଇହାଦେ ମେଲ୍ଟ କରିଦେମା ଘି ବନାବାର୍ ଲାଗି। ମୁଇଁ କାଁ କରମି କି 2 ଚାମଚ ବାଗି ରଖିଦେମି, ପରଠା ଫରଠାରେ ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଉ ବାକିଟାକେ ମୁଇଁ ଘି ବନେଇଦେମା। ଆଉ ଇହାଦେ ମୁଇଁ କାଁ କରମି, ଗ୍ୟାସ୍‌ରେ ଚଢ଼େଇଦେମି ଏଟାକେ ଆମର୍ ଘି ବନବାର୍ ଲାଗି। ଦେଖୁନ୍, ଏଟା ମୁଇଁ ଗ୍ୟାସ୍‌କେ ଅନ୍ କରିକି କଢ଼େଇକେ ଇହାଦେ ମୁଇଁ ବସେଇଦେଲି ଗ୍ୟାସ୍‌ରେ ହାଇ ଫ୍ଲେମ୍‌ରେ। ହାଇ ଫ୍ଲେମ୍‌ରେ ଇହାଦେ ଆମେ ଏଟାକେ ଭଲସେ ମେଲ୍ଟ ହେବାର୍‌କେ ଦେମା। ଦେଖୁନ୍, ହାଇ ଫ୍ଲେମ୍‌ରେ ଏଇଟା ହଉଛେ, ଆମର୍ ବଟର୍‌ଟା ମେଲ୍ଟ ହେଇଗଲା ଇହାଦେ। ହାଇ ଫ୍ଲେମ୍‌ରେ ପ୍ରାୟତଃ 5 ମିନିଟ୍ ବାଗି ଏଟାକେ ଫୁଟବାର୍‌କେ ଦେମା। ଭଲସେ ଯେନ୍ତା ଫୁଟିଯିବା। ଦେଖୁନ୍, ଆମର୍ ବଟର୍‌ଟା ପୁରା ମେଲ୍ଟ ହେଇକିରି ଭଲସେ ଫୁଟିଗଲାନ। ଆଉ ଇହାଦେ ଗ୍ୟାସ୍‌କେ ମୁଇଁ ମିଡ଼ିୟମ୍ ଫ୍ଲେମ୍‌ରେ ଆଉ 5 ମିନିଟ୍ ବାଗି ରଖିଦେମି। ଦେଖୁନ୍, ଫିର୍ 5 ମିନିଟ୍ ପରେ ଏଇଟା ଦେଖୁଛେଁ। ଆଉ ଆମର୍ ବଟର୍‌ରୁ ଇଟା ମାନେ ଘିଟା ବାହାରି ଆସ୍ଲାନ ପୁରା, ଦେଖୁନ୍। ଆଉ ଇନୁ ପାଏନ୍ ଅଂଶ ବହୁତ କମ୍ ଅଛେ ଇହାଦେ। ଆଉ ଆମର୍ ଘିଟା ପୁରା ବାହାରି ଆଇଲାନ। ଆଉ ଫିର୍ 2-4 ମିନିଟ୍ ପରେ ସେଟାକେ ଫୁଟବାର୍‌କେ ଦେଲି, ତ ବ୍ରାଉନ୍ କଲର୍ ହେଇ ଆସ୍ଲାନ, ଦେଖୁନ୍। ହଁ, ଆଉ ଆମର୍ ଇନୁ ପାଏନ୍ ଆଉ ବିଲକୁଲ ନାଇନ, ଆମର୍ ଘିଟା ବାହାରି ଆସ୍ଲାନ, ବାହାରି ଗଲାନ, ପୁରା ରେଡ଼ି ହେଇଗଲାନ ଘି। ଆଉ ଏଟାକେ ମୁଇଁ ଇହାଦେ କାଁ କରମି, ଛାନିଦେମି। ଦେଖୁନ୍, ସବୁ ଘିକେ ଛାନିଦେଲି। ଆଉ କେତେ ଘି ବାହାରିଛେ ଦେଖୁନ୍, ପ୍ରାୟତଃ 400 ଗ୍ରାମ ପାଖାପାଖି ଘି ଏଇଟା ବାହାରିଛେ ଅଧା କେଜି ବଟର୍‌ରୁ। ଆଉ ଟିକେ ଥଣ୍ଡା ହେଲା ପରେ ଏଇଟା ଦେଖୁନ୍, ଦେଖୁଛେ ଆମର ଘି କେନ୍ତା ସ୍ମୁଥଲି ପୁରା ହେଇଛେ, ଘିଟା ବି ବହୁତ ବଢ଼ିଆ ହେଇଛେ। ଘିଟା ବି ବନିକି ରେଡ଼ି ହେଇଗଲା। ଆଉ ଇ ଗ୍ରାଇଣ୍ଡରରେ କଲେ କାଣା ହେସି କି, ଟିକେ ବେଶୀ ହେଇଯାଏସି କ୍ୱାଣ୍ଟିଟି, ଟିକେ ଘିର କ୍ୱାଣ୍ଟିଟି ବେଶୀ, ମାନେ ଭଲ୍ କି ଘି ବାହାରସି, ଆଉ ଜଲ୍ଦି ବି ହେଇଯାଏସି, କମ୍ ଟାଇମ୍‌ରେ ହେଇଯାଏସି। ତ ଆଜିର୍ ଭିଡ଼ିଓ ଥିଲା ଏଇଟା। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ, ଆଉ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ଯେନ୍ତା ନା ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ ମାନେ ଭିଡ଼ିଓରେ ନୂଆ ଥିବେ, ନୂଆ ଦେଖୁଥିବେ, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ ବଟନ୍ ଦବାଲା ପରେ ଗୁଟେ ବେଲ୍ ଆଇକନ୍ ଆସବା, ସେଟାକେ ପ୍ରେସ୍ କରିଦେବେ, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡ଼ିଓ ମାନେ ନୋଟିଫିକେସନ୍ ଆପଣମାନଙ୍କର ପାସ୍‌କେ ପହଞ୍ଚିଯିବା। ତ ତ ଚାଲୁନ୍ ଫିର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। Okay, bye friends.